ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ମଲ୍ଲୀ ଗଛରେ ଗୋଟେ ଥର ଫୁଲ ଫୁଟିଗଲା ପରେ ଆଉ ବହୁତ ଦିନ ତକ୍ ଫେର୍ ସେଥିରେ ନୂଆ କୁଢ଼ ଆସି ନାଇଁ ପାରେ। ତ ସେ ପ୍ରୋବ୍ଲେମଟା କାଁ ହେଲା ଯେ ଆଏସି, ଆଉ ଆମେ କେନ୍ତା କଲେ ଫେର୍ ବହୁତଟେ କୁଢ଼ ଆମର୍ ଗଛରେ ଆସ୍ବା, ସେଟା ମୁଇଁ ଆଜି ଆପଣମାନଙ୍କର୍ ସାଙ୍ଗେ ସେୟାର କରବାକେ ଯାଉଛେଁ। ମୋର୍ ମଲ୍ଲୀ ଗଛରେ ପୁରା ବହୁତଟେ ଫୁଲ ଫୁଟୁଥିଲା, ଆର୍ ଏହେଦେ ଦେଖୁନ୍, ଗୁଟେ ବି ଆଉ କୁଢ଼ ନାଇଁନ, ସବୁ କୁଢ଼ ପୁରା ସରିଗଲାନ। ଥରେକେ ସବୁ ଡାଳରେ ପୁରା ଫୁଲ ଫୁଟିଗଲା, ଆର୍ ଏହେଦେ ଗୁଟେ ବି ଡାଳରେ ଫୁଲ ନାଇଁନ। ଆର୍ ଏନ୍ତା କରି ଯଦି ଆମେ ଗଛକେ ଛାଡ଼ିଦେମା ବେଲେ, ଏଥିରେ ଫେର୍ ନୂଆ କୁଢ଼ ଆସ୍ବାକେ ବହୁତ ଦିନ ଲାଗ୍ବା। ଆମେ ସବୁବେଳେ ଜାଣିଛୁଁ ଯେ ମଲ୍ଲୀ ଗଛର ଟିପିରେ ଏକା ନୂଆ କୁଢ଼ ହେସି, ନୂଆ ଡାଳ ହେବା, ଆଉ ସେଥିରେ ଫେର୍ ନୂଆ କୁଢ଼ ବାହାରଲେ ଯାଇକିରି ଫୁଲ ଫୁଟି ପାରସି। ଆଉ ଏନ୍ତା କରି ଯଦି ଆମେ ଛାଡ଼ିଦେମା, ଘାଏ ଫୁଲ ଫୁଟଲା ପରେ, ଏଟା ଦେଖୁନ୍, ଏନ ଫୁଲ ଫୁଟିଗଲା ପରେ ତାର୍ ଢେଇଁଟି ସବୁ ରହିଯାଇଛେ, ଝଡ଼ି ଯାଇଛେ। ତ ଏନ୍ତା ହେଇକରି ଯଦି ରହିଗଲା ଆମର୍ ଗଛରେ ବଏଲେ, ଆଉ ସେକେଣ୍ଡ ଟାଇମ୍ ଏଥିରେ ଆଉ କୁଢ଼ ନାଇଁ ଆସେ। ତ ଇ ଡାଳମାନଙ୍କରେ ସେକେଣ୍ଡ ଟାଇମ୍ ଫେର୍ କୁଢ଼ ଆସ୍ବାର୍ ଲାଗି ହେଲେ ଆମକୁ ଇ ଟିପିମାନଙ୍କୁ ଫାର୍ଷ୍ଟ କଟ୍ କରିଦେବାକେ ପଡ଼ବା। ଇତାର୍ ଯେତେ ବି ଡାଳରେ ଫୁଲ ସରିଗଲାନ, ଆମକୁ ତାର୍ ଏନ୍ତା ଟିପିମାନଙ୍କୁ କଇଁଚିରେ ହଉ କି ଚକୁରେ ହଉ କି କଟର୍‌ରେ ହଉ କାଟିଦେବାକେ ପଡ଼ବା। ଇ ପୁରୁଣା ଡାଳରେ ଆରୁ କୁଢ଼ ନାଇଁ ଆସେ କି ଫୁଲ ବି ନାଇଁ ଫୁଟେ, ତ ଆମକୁ ଇ ସବୁ ଟିପିମାନଙ୍କୁ କାଟି କାଟି ଦେବାକେ ପଡ଼ବା। ଆମେ ଏନ୍ତା ଟିପି କାଟିଦେମା ବେଲେ ତାର୍ ତଳର୍ ପତ୍ରରୁ ଫେର୍ ଦୁଇ ତିନିଟା ଡାଳ ବାହାରବା ଆଉ ସେଥିରେ ଫେର୍ ଫୁଲ ଫୁଟବାରଟା ଷ୍ଟାର୍ଟ ହେଇଯିବା। ଯେତେବେଳେ ବି ଆମେ ଏନ୍ତା କାଟ୍ମା, ତ ଏନ୍ତା ଟିକେ ତେର୍ଛା କଟ୍ କରି କରି କାଟ୍ମା, ଛାଟ୍ ଛାଟ୍‌ରେ ନାଇଁ କାଟୁ। ଡାଳ ଯଦି ତେର୍ଛା କଟ୍ କରି କରି କାଟ୍ଲା ବଏଲେ ସେଥିରେ ବହୁତ ଜଲ୍ଦି ନୂଆ ଡାଳ ବାହାରବାରଟା ଷ୍ଟାର୍ଟ ହେଇପାରସି, ଆଉ ଛାଟ୍ ଛାଟ୍ କରି କାଟ୍ଲେ ସେଟା ଟିକେ ଭଲସେ ଜଲ୍ଦି ହେଇ ନାଇଁ ପାରେ। ଆମର୍ ଗଛମାନେ ଯଦି ମାଟିରେ ଥିତା ବଏଲେ ସେଥିରେ ଆମକୁ ନ୍ୟୁଟ୍ରିସନ୍ ଦେବାକେ ବେଶୀ ନାଇଁ ପଡ଼ତା। ବାକି ଯେହେତୁ ଆମର୍ ଗଛମାନେ ଗମଲାରେ ଅଛେ, ତ ସେଥିରେ ବାର ବାର ଯଦି ଆମେ ଭଲ୍ କରି ତାହାକେ ଟିକେ ନ୍ୟୁଟ୍ରିସନ୍ ନାଇଁ ଦେମା ବେଲେ ଆମର୍ ଗଛରେ ଫୁଲ ଫୁଟି ନାଇଁ ପାରେ। ତ ଆମକୁ ସେଥିରେ ନ୍ୟୁଟ୍ରିସନ୍ ଦେବାର୍ ଲାଗି ହେଲେ ପହେଲା ମାଟିକେ ଏନ୍ତା ଟିକେ କୁଡ଼ାକୁଡ଼ି କରିଦେମା। ମାଟି ଟିକେ ହାଲକା ହେଇଗଲା ପରେ ଆମେ ସେଥିରେ ଦେଖୁନ୍, ମୋର୍ ମାଟି ପୁରା କେତେ ଭୁରଭୁରିଆ ହେଇକରି ଅଛେ। ଆମର୍ ମାଟିଟା ସବୁବେଳେ ହେନ୍ତା କରି ରଖ୍ମା ବଏଲେ ହିଁ ଅକ୍ସିଜେନ୍ ପୁରା ମାଟି ଭିତରକେ ଯାଇପାରବା ଆଉ ଚେର ବି ଭଲସେ ନେଇପାରବା। ଏଟା ଦେଖୁନ୍, ଏଟା ହଉଛେ କଦଳୀ ଚୁପା, ପାଚିଲା କଦଳୀର ଶୁଖା ଚୁପା ଆଉ ସାନ୍ତରା ଚୁପା। ସାନ୍ତରାର ଛାଲିକେ ଶୁଖେଇକରି ଏଟା ମୁଇଁ ରଖିଛେଁ। ଇ ଦୁଇଟା ଆମର୍ ମଲ୍ଲୀ ଗଛ ଲାଗି ବହୁତ ବଢ଼ିଆ ଏ। ଆମେ ଏଟା ଶୁଖାଟା ଦେଇପାରମା, ଆଉ ଯଦି ଶୁଖାଟା ନାଇଁନ ବଏଲେ ଅତି ଛୋଟ୍ ଛୋଟ୍ ପିସ୍ କରି କରି ଯଦି ସାଙ୍ଗେ ସାଙ୍ଗ୍ କଦଳୀର ଚୁପାକେ କାଢ଼ମା, ପାଚିଲା କଦଳୀର, ଯଦି ଶୁଖାବାର୍ ଲାଗି ନାଇଁନ ଆମର୍ ଶୁଖ୍ଲାଟା କି ଶୁଖବାର୍ ଲାଗି ଟାଇମ୍ ନାଇଁନ ବଏଲେ ଆମେ ତାକେ ବି ଦେଇପାରମା। ଆମର୍ ମାଟିକେ କୁଡ଼ି ଦେଇ ସାରଲା ପରେ ଭଲ୍ କରି ଇଟାକେ ମାଟିରେ ଦବେଇ ଦେମା। ଆଉ ଏନ୍ତାରେ ଯଦି ଶୁଖାଟା ଦେଲେ ବହୁତ ଭଲ୍, ବାକି ଖରା ଦିନ ଯେହେତୁ ଇଟା ଦିନରେ ଶୁଖି ଯାଏସି ବି, ଯଦି ଶୁଖାଟା ନାଇଁ ଥିବା ବେଲେ ସାଦାଟା ବି ଦେଇଦେମା ବେଲେ କିଛି ପ୍ରୋବ୍ଲେମ୍ ନାଇଁ ହୁଏ, ଫଙ୍ଗସ୍ ଲାଗବାର୍ ଚାନ୍ସ ନାଇଁ ଥାଏ। ଖରା ଦିନ ଯେହେତୁ ମଲ୍ଲୀ ଗଛରେ ସହଜେ ଫଙ୍ଗସ୍ ନାଇଁ ଲାଗେ। ଆମର୍ ପାଖେ ଯେନ୍ତାଟା ଅଛେ ଆମେ ସେନ୍ତା କରି ଗଛରେ ଦେଇଦେମା। ଇ ସାଦାଟାକେ ଦେଲେ ବି ହେବା, ଆଉ ଇଟାକେ ଆମେ 24 ଘଣ୍ଟା ଲାଗି ପାଣିରେ ବତରେଇକରି ସେଟା ଲିକ୍ୱିଡ଼ ଫର୍ମରେ ଦେମା ବଏଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଇଟାକେ ଆମେ ନେଇକରି ଆମର୍ ଗମଲାରେ ଏନ୍ତା ଗୁଟେ ଗମଲାର ସାଇଜ୍ ଦେଖିକରି 50ରୁ ଆମେ ଦେମା ବଏଲେ ପୁରା ଆମର୍ ଗଛରେ ପୁରା ବହୁତଟେ କୁଢ଼ ଆସ୍ବା ଆଉ ଫୁଲ ବି ବହୁତଟେ ଫୁଟ୍ବା। ପ୍ରତିଥର୍ କଲା ପରେ ଆମକୁ ଏନ୍ତା ଏଟା ଦେବାକେ ପଡ଼ବା। ଏଟା ମାଟି ଭିତରେ ଏକା ରହିକରି ହେବା ଆଉ ତାର୍ ପାୱାର ସବୁ ଚେର ନେବା। ତ ଆମେ ଯଦି ଏନ୍ତା କରି ଆମର୍ ଗଛର ଯତ୍ନ ନେମା ବଏଲେ ଖରା ଦିନ ସାରା ଆମକୁ ମଲ୍ଲୀ ଫୁଲର ଅଭାବ କେବେ ବି ନାଇଁ ହୁଏ। ଏଟା ସବୁ ମାଟିରେ ଦେଇ ସାରିଲା ପରେ ଆମେ ଏଥିରେ ଫେର୍ ପାଣି ଦେଇଦେମା। ଆଉ ଯଦି ଆମର୍ ପାଖେ ବିଲକୁଲ ବି ନାଇଁନ କଦଳୀ ଚୁପା କି ସାନ୍ତରା ଚୁପା ବଏଲେ ଆମେ ଆମର୍ ଉଲି ରେସୁଣ ଚୁପାର ବି ଲିକ୍ୱିଡ଼ ଫର୍ଟିଲାଇଜର୍ ବନେଇକରି ଆମର୍ ଗଛରେ ଦେଇପାରମା। ସେଟା ବି ଆମର୍ ଗଛ ଲାଗି ବହୁତ ବଢ଼ିଆ ଏ। ଆମେ ଚାହେଲେ ଆମର୍ ସୋରିଷ ପିଡ଼ିଆର ଲିକ୍ୱିଡ଼ ଫର୍ଟିଲାଇଜର୍ ବି ଆମର୍ ଗଛରେ ଦେଇପାରମା। ବାକି ସେଟା ବହୁତ ପତଲା କରି କରି ଦେଲେ ଗଛ ଲାଗି ଭଲ୍। ଆଉ ଯେତେ ବି ଲିକ୍ୱିଡ଼ ଫର୍ଟିଲାଇଜର୍ ଦେମା, ପ୍ରତି 10 ଦିନରେ ଘାଏ ଘାଏ ଆମକୁ ରିପିଟ୍ କରବାକେ ପଡ଼ବା, ନାହେଲେ ତାର୍ ରିଜଲ୍ଟ ଆମକୁ ଭଲସେ ନାଇଁ ମିଲେ। ବାକି ଆମେ ଯଦି ଏନ୍ତା ଶୁଖା ହିସାବରେ ଆମର୍ ଗଛରେ ଦେମା ବଇଲେ ପୁରା ମାସେ ପରେ ଯାଇକରି ଆମକୁ ଫେର୍ ନେକ୍ସଟ ଦେବାକେ ପଡ଼ବା। ଆଉ ସେତ୍କି ଦିନ ତକ୍ ଆମକୁ ଖାଲି ଆମର୍ ଗମଲାରେ ସାଦା ପାଣି ଦେଲେ ବି ଚଳବା, ଆଉ ଅଧିକା କିଛି ଆମକୁ ଦେବାକେ ନାଇଁ ପଡ଼େ। ତ ହେଥିର୍ ଲାଗି ସଲିଡ୍ ଫର୍ଟିଲାଇଜର୍ଟା ମଲ୍ଲୀ ଗଛ ଲାଗି ବହୁତ ବଢ଼ିଆଁ। ଆଉ ଗୋବର ଖତର ବି ସଲିଡ୍ ଫର୍ଟିଲାଇଜର୍ ଦେଲେ ଗଛ କିଛି ଖରାପ ନାଇଁ ହୁଏ। ଆମର୍ ପାଖେ ଯଦି ଭର୍ମି କମ୍ପୋଷ୍ଟ ଅଛେ କି ଗୋବର ଖତ ଅଛେ ବଇଲେ ବି ଆମେ ହେଦେ ଦେଇପାରମା। ଏନ୍ତା କରି ଆମର୍ ମଲ୍ଲୀ ଗଛର ଯତ୍ନ ଆମେ ଯଦି ନେମା ବଇଲେ ପୁରା ଖରା ଦିନ ସାରା ଆମର୍ ଗଛରେ କେବେ ବି ଫୁଲର ଅଭାବ ନାଇଁ ହୁଏ। ଆଉ ସବୁବେଳେ ଆମର୍ ଗଛରେ ମଲ୍ଲୀ ଫୁଲ ଫୁଟୁଥିବା। ସେଥିରେ ବାର ବାର ଫେର୍ ନୂଆ ନୂଆ କୁଢ଼ ଆସୁଥିବା, ନୂଆ ପିକ ହେଇକରି ଆଉ ନୂଆ ଫୁଲ ଫୁଟୁଥିବା। ଭିଡିଓଟା ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉନ୍। ଜୟ ମା ସମଲେଇ।